ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଟା ହେଇଗଲାନ ମଣ୍ଡେ, ସୋମବାର। ଆଉ ଏଟା କିନି କେତନି କେତେ ମଇଲା ହେଇଥିଲା ଦେଖୁନ୍, ଏଟା ପୁରା ସବୁଆଡ଼େ ସଫା ସୁତରା କଲୁଁ। କାଲି ରବିବାର କିନି ଆଜ୍ଞା ଛୁଟିରେ ଥିଲେ, ତାପରେ ଘରେ ଥିଲେ ବେଲେ ସେଥିର୍ଲାଗି ତିନି ଚାରିଟା ଲୋକକେ ଲଗେଇକିରି ଏଟା ସବୁ ସଫା ସୁତରା କରିଛୁଁ। ସବୁଆଡ଼େ ପୁରା ପରଛା ଲାଗୁଛେ ଏଥର। ବର୍ଷା ଯେନ୍ ହଉଥିଲା, କେତେ ଦୁବ ଘାସ ହେଇଯାଇଥିଲା। ଫେର୍ ଜହଟି ଏରିଆ ବେଲା ବେଲ୍କେ କିନି ନିଜେ ଆର୍ ଘିଚି ପାରବ କାଁ? ଘିଚି ନାଇଁ ହୁଏ। ତ ସେଥିର୍ଲାଗି ପୁରା କେତନି କେତେ ଜୁଡ଼ ହେଇଯାଇଥିଲାନ। ବେଲେ କାଲି ଏଟା ସଫା କଲି ବେଲେ କେତନି କେତେ ମଇଲା ହେଇଯାଇଥିଲା। ବେଲେ ମୁଇଁ ଆର୍ ଉପରେ ବେଲା ନାଇଁ ବନ୍ଧେଇନ, ବେଲେ ସକାଲୁ ବନ୍ଧାମିନ ବୋଇଲି। ଆଉ ଏଟା ସକାଲୁ ସକାଲୁ ପହେଲା ଏଟା ବାଟ୍ ମୁହଁ ବନଉଛେଁ, ତାପରେ ଘରଟା ପଛେ କର୍ମିନ ବୋଇଲି। ଦେଖୁନ୍, ପୁରା ସବୁଆଡ଼େ ପୁରା ପରଛା ଲାଗୁଛେ। ଇଆଡ଼େ ତୁଲସୀ ଗଛ୍ ମାନେ ବି ଥିଲା କିନି, ବେଲେ ସବୁ ଘିଚି ଦେଇଛନ୍। ବାକି ସେଟାକେ ନାଇଁ ଫିକ ବୋଇଲି, ଏଟା ଉହ୍ଲେଇ ଦେମା ବୋଇଲି। ତୁଲସୀ ଗଛ୍ କେ କାଣା ବାହାରେ ଇଆଡ଼େ ସିଆଡ଼େ ଫିକଲେ ଭଲ୍ ନାଇଁ ସେ, ବେଲେ ତାହାକେ ଉହ୍ଲେଇ ଦେମି। ଏଟା ଗାମଲା ମାନଙ୍କୁ ବି ପୁରା ଚାରିତକା ସଫା ସଫା ଲାଗୁଛେ। ଇନ ଦେଖ, ବଢ଼ଲ୍ ଗଛଟେ ହେଇଥିଲା ଯେ କିନି, ମୁଇଁ କେତେ ବଢ଼ିଆ ବଢ଼ଲ୍ ଫଲ୍ ମାନେ ଗଛ୍ ହେବାରି ବୋଲିଥିଲି। ବାକି ଦେଲେ ସେଟା ଏଇଟା କରି, ବେଲେ ଇଟା ତାହିରୁ ବାହାର ବନ୍ଧା ବୁନ୍ଧି କରି ସାଇଲି, ଆଉ ଭିତର ତାପରେ ପୁଛ୍ସି ବୋଇଲି। କାଣା କି କାଲି ସଣ୍ଡେ ଥିଲା ବେଲେ ଆଜ୍ଞା ମଟନ୍ ଆନିଥିଲେ ବେଲେ ମଟନ୍ ରାନ୍ଧିଥିଲି କିନି। ଆର୍ ଆଇଁଷ କରିଥିଲା ଦେଖବ, ଟିକେ ପୁଛା ପୁଛି ଟିକେ ନାଇଁ କଲେ ସବୁଆଡ଼େ ଭଲ୍ ନାଇଁ ଲାଗି, ଟିକେ ମାନେ ପୁରା ପୁରା ଅବୁଦ୍ ଅବୁଦ୍ ଲାଗୁଥିସି। ମୁଇଁ କାଁ କରସି କି ଆଇଁଷ ଯେନ୍ ଦିନ କରସି କିନି, ମାନେ ପୁଛା ମାରିଥିଲେ ବି କିନି ମୁଇଁ ସବୁଆଡ଼େ ଫେର୍ ଘା ପୁଛା ମାରସି। ପୂଜା ପାଠ କଲା ବେଲେ ପାନି ପୁନା ଇ ବାଟୁନ ନେଇକିରି ନିଆ ଉନା କରବାର୍ ପଡ଼୍ସି, ମହାପୁରୁ ଘରକେ ଯିବାର୍ ପଡ଼୍ସି କିନି। ଆର୍ ଇନନ ଫେର୍ ଆମେ ଖାନା ପିନା କରସୁଁ ହଲ୍ରେ, ବେଲେ ମତେ ଟିକେ ନାଇଁ ଭଲ୍ ଲାଗେ। ବେଲେ ସେଥିର୍ଲାଗି କାଁ କରସି କି ମୁଇଁ ସାରଲେ କିନି ମୁଇଁ ସବୁଆଡ଼େ ପୁରା ପୁଛ୍ସି। ତ ଏଟା ପହେଲା ପୁଛଲି ଆଉ ପଛେ ବନ୍ଧାମି ବୋଇଲି। ତାପରେ କାଲି ଯେନ୍ ଖାଇଥିଲୁ ନାଇଁ କାଁ, ବର୍ତନ ପତର ବି ମୁଇଁ ନାଇଁ ମାଜି ରାତିରେ, ସକାଲେ ଫେର୍ ମାଜିଲି। ପୁରା ଲେଟ୍ ହେଇଯାଇଥିଲା କିନି ବୋଇଲେ, ପୁରା ନାଇଁ କହନ, ପୁରା ଟାୟାର୍ଡ଼ ଲାଗଲା କାଲିକା। ମିଟିଂ କଲି କିନି ଫେର୍ କାଲି, ବୋଇଲେ ସେଥିର୍ଲାଗି ତାକର୍ନ ଗୁନ୍ଦଲି ଗୁନ୍ଦଲା ହେଇଯିବାର୍ ଲାଗି ଆର୍ ମୁଇଁ କାମ୍ କୁମା ମୋର୍ ପୁରା ପଛେ ଇଟା ହେଇଗଲା। ନାଇଁ ଉଛରେଇ ପାରଲି ଜଲ୍ଦି। ବୋଇଲେ ହେଟା କାମ୍ କୁମା ସାରଲି, ତାପରେ ପାନି ଟିକେ ପିଇସି ବୋଇଲି। ଆଉ ଉଠୁନ୍ ସାର୍ ଦୁଇ ତିନି ଗ୍ଲାସ୍ ପାନି ମୁଇଁ ପିଇସି ବୋଲ ତ, ବାକି କାମ୍ କୁମା ଥିଲେ ମୁଇଁ ଟିକେ ପାସରି ଦେସି ଖାନା ପିନା ବି। ବୋଇଲେ ସେଥିର୍ଲାଗି ହେଟା ପାନି ଟିକେ ପିଇଲି। ତାପରେ ସିନ୍ଧି ଯିବା ସ୍କୁଲ୍। ଇଟା ଜର୍ ହଉଥିଲା କିନି ଦିନାଦୁ ସ୍କୁଲ୍ ବନ୍ଦ କରିଦେଇଥିଲା, 4-5 ଦିନ ପୁରା ବନ୍ଦ କରିଦେଇଥିଲା ସ୍କୁଲ୍। ବୋଇଲେ ଆଜି ବି ଇଟା ଉଠାଲି ଯେ କଧୁରି କଧୁରି ଉଠଲା ପୁରା। ଛୁଆମାନେ ହେନ୍ତା ହେସି, ଯଦି ଯାଉଥିବେ ବୋଇଲେ ଯାଉଥିବେ, ଆର୍ ଅଟକି ଦେଲେ କିନି କଧୁରି ଯାଏସନ୍। ବୋଇଲେ ଟିଫିନ୍ କାଣା ନେବୁ ବୋଇଲି ଯେ ହେଟା ଉପମା ବୋଇଲା। ତ ରୁଟି ପରଟା ନେବୁ କାଁ ବୋଇଲି, ବୋଇଲେ ପରଟା ଖାଲି ଦଉଛ ସବୁଦିନ ବୋଇଲା ମତେ। ବୋଇଲେ ସେଥିର୍ଲାଗି ଉପମା ବନେଇଦେମି କାଁ ବୋଇଲି ଯେ କିନି ହଁ ବୋଇଲା। ବୋଇଲେ ଉପମା ଟିକେ କଲି, ଆର୍ ତାର୍ ଲାଗି ଖାଲି ଖଟା ଟିକେ ବନାଲି। ଆମର୍ ଲାଗି ଆର୍ ଖଟା ଖୁଟି ନାଇଁ ବନି। ବୋଇଲେ ଇଟା କ୍ଷୀର ଟିକେ ବାହାର କରିଥିଲି ମୋର୍ ଲାଗି ଇଟା। ସେ ଗଲା ସ୍କୁଲ୍, ତାକେ ବଟେଇ ସାଇଲି। ଆଉ ଏଟା କେବେ କେନ୍ତା ମୁଇଁ ଟିକେ ଟିକେ ପିଇ ପୁଆ ଦେସି କ୍ଷୀର। ତାପରେ ଇଟା ଦେଖୁନ୍, ରନ୍ଧା ବଢ଼ା କରବାର୍ ଲାଗି କାଣା ରାନ୍ଧମି ବୋଇଲି। ହେନ୍ତି ବି ତୁନ୍ କିନି କାଲିରଟା କେଜେ ମଟନ୍ ଆନିଥିଲେ ବଲ ତ ଅଗଲି ଯେ ସବୁ କେଜେ ମଟନ୍ ଏକଲା ଜଣେ ମଣିଷ ଖାଇ ପାରବା କାଁ କହୁନ୍ ତ? ବାକି କିନି କେଜେ କାଣା, 2 କେଜି ଦେଲେ ବି ଖାଇଦେବେ ବାଗିର୍ ଲାଗ୍ସି। ବୋଇଲେ ଖାଇସନ୍। ମାଛ ମାଂସ ନନଭେଜ୍ ତାକର୍ ବହୁତ ପସନ୍ଦ। ବାକି ମାଖନ୍ ମୁଖନା ଏଟା କାଟୁଛେ ନାଇଁ କାଁ, ଇଟା ସେମାନେ ଛିଅନ୍ ନାଇଁ, ମୁଇଁ ଜାନିଛେଁ। ଇଟା ମୋର୍ ଲାଗି ଟିକେ ରାନ୍ଧସି ବୋଇଲି। କାଲିରଟା ସବୁ ବଞ୍ଚିଯାଇଛେ ବଲ ତ, ଡାଲି ବି ବଞ୍ଚିଛେ, ତାପରେ ଛତି ବି ଅଛେ। ବୋଇଲେ ହେଥିର୍ଲାଗି କାଣା ରାନ୍ଧମି ବୋଇଲି, ଯେନ୍ଟା ସେମାନେ ନାଇଁ ଖାଇଲେ ବି ଚଲବା, ମୁଇଁ ମୋର୍ ଲାଗି ଖାଲି ରାନ୍ଧସି ବୋଇଲି। ସିନ୍ଧି ଆର୍ ମୋର୍ ଲାଗି ରାନ୍ଧଲି। ମାଖନ୍ ଖାଲି ଇଟା ବେସର ଟିକେ ଦେଇକିରି କରିଦେମି ବୋଲଛେଁ। ଆଉ କଡି ଟିକେ ମିଶାମି, ନୂଆ କଡି ହେଲେ ଭଲ୍ ଲାଗ୍ସି ବଲ ତ, ବାକି ଜୁନା କଡି ଅଛେ, ନୂଆ କଡି ବି ନାଇଁ ଆନବାର୍ ତାଲ୍। ମୋର୍ ମା ଯେନ୍ ପଠେଇଥିଲା ଗଲା ବର୍ଷ ନାଇଁ କେଁ, ସେ କଡି ଲଗାମି, ନାହେଲେ ନୂଆ କଡି ମାଖନ୍ ବେସର ମୋର୍ ମା କରସି, ଗାଁ ମାନକୁ ତ ହେନ୍ତା ରାନ୍ଧସନ୍। ବୋଇଲେ ଏଇଟା ମୁଇଁ ବାହାର କରିଛେଁ, ସୁରଷୋ ଟିକେ, ମିର୍ଚା ଟିକେ, ଲେସୁନ୍ ଟିକେ, ଶିଲେ ବାଟ୍ମି ବଲ ତ, ଶିଲ ବଟା ମସଲା ଭଲ୍ ଲାଗ୍ସି। ଆଉ ସୁରଷୋ ସୁରଷା କିନି ନିଜେ ତାମାନେ ଗ୍ରାଇଣ୍ଡରରେ ଟିକେ ବାଟ୍ବ ବେଲେ କିନି, ଭଲ୍ ନାଇଁ ହୁଏ ଗ୍ରାଇଣ୍ଡରରେ। ତ ମୁଇଁ କାଁ କରସି କି ଶିଲଟା ମୁଇଁ କିଚେନ୍ରେ ରଖିଥିସି। ଆଉ ଜହ ହେଲେ ଭଲ୍ ଗ୍ରାଇଣ୍ଡର୍ କରତ ବି ଟିକେ ଟିକେ କାଁ କରବ, ଯଥା ଗ୍ରାଇଣ୍ଡରରେ ପିସାବ। ତ ସେଥିର୍ଲାଗି ଆର୍ ଅଗଲି ଗଲେ ବି ସୁରଷୋଟା ଟିକେ ଭଲ୍ ନାଇଁ ଲାଗେ। ଦେଖ, ଗୁଟେ ବାସ୍ନା ହେସି କିନି, ଅଲଗା ବାସ୍ନା ଗୁଟେ, ଗନ୍ଧଲା ଗନ୍ଧଲା ଲାଗ୍ସି। ହେଥିର୍ଲାଗି ମୁଇଁ କାଁ କରସି କି ମସଲା ପଛେ ବାଟିକିରି ଜହ ବାଟି ଦେସି, ଫ୍ରିଜରେ ରଖିକିରି ରାନ୍ଧିଥିସି। ବାକି ସୁରଷୋଟା ମୁଇଁ ଟିକେ ଯେତେବେଲେଟା ସେତେବେଲେ ଯେତ୍କି ଦରକାର୍ ହେତ୍କି ନ କରସି ମୁଇଁ। ଏଟା ବେସର କରିଦେମି, ମାଖନ୍ ବେସର କରିଦେମି। ଏଇଟା କଦଲୀ ଆନି ଦେଇଥିଲେ ଆମର୍ ପାଖର୍ ଘରର୍ ସେମାନେ। ତ କଦଲୀ ତାକର୍ ଗଛେ ଅଛେ ବଏଲେ ଆନି ଦେଇଥିଲେ ବଏଲେ ଟିକେ ଭାଜ୍ସି ବଏଲି। ପାଗ ଖାନାଟା, क्या है? କାଣା ବାହାରଲ ଏଟା ଚଷମା ଚୁଷମା ପିନ୍ଧି ପୁନ୍ଧା କରି? ଦୌଡ଼ି ଟାଇମ୍ ପାସ୍। କହ, ଘର୍ ଭିତରେ କିଏ ଚଷମା ପିନ୍ଧସି କହ ତ? ଆମର ସବୁ କାମ ଟିକେ ଷ୍ଟାଇଲ୍। ଟିଙ୍ଗାଲୁ ବଲ। ଟିଙ୍ଗାଲୁ। ଖରା ହଉଛେ ଘର୍ ଭିତରେ, ଖରା ଏକଦମ ତେଜ୍ ହେଇଛି। ପୁରା ଦେଖୁନ୍, କେନ୍ତା ଷ୍ଟାଇଲ୍ ମାରୁଛନ୍ ଯେ ଘର୍ ଭିତରେ। ଚଷମା ଚୁଷମା ପିନ୍ଧି ପୁନ୍ଧା କରି। କାଇଁ ପଲାଲ? ଦୁନିଆ କେ ନାଇଁ ଜଣା, ଷ୍ଟାଇଲ୍ ବାଲା। ଘର୍ ଭିତରେ? ହଉ, ଯାଅ ସିନ। ମୁଇଁ ରନ୍ଧା ବଢ଼ା କରସି। ଦେଖ, ୟାନି ଆମର୍ ପୂଜା ଅର୍ଚ୍ଚନା ଆସିଛନ୍, ବୁଲି ଆସିଥିଲେ। ଆଉ କାଣା କି ତାର୍ ବାର୍ଥଡେ ହେବା କିନି ପରଦିନ, ପରଦିନ ମାନେ କାଲ୍କି। 12 ତାରିଖ ତାର୍ ବାର୍ଥଡେ ଅଛେ, ଏଟା କହି ଆସିଛନ୍, ଯିବ ବୋଲଛନ୍। 4 ବାଜିଲାନ, ବୁଲି ବୁଲା କିରି ଆସିଲେ ଇହାଚିନି। ଆର୍ ନୂଆ ଲିପଷ୍ଟିକ୍ ଆନିଛେ ବୋଲେ ତ ମୁଇଁ ଲଗାଲି, କଫି କଲର୍, କଲା କଲା ଦିଶୁଛେ ମୋର୍ ଓଠ। ଭଲ୍ ଦିଶୁଛେ ରିଏଲ୍ରେ। ତାର୍ ମୁହଁକେ ଭଲ୍ ଦିଶୁଛେ, ମୋର୍ ମୁହଁକେ ନାଇଁ ଭଲ୍ ଦିଶବାର୍। ଯିମା ବାର୍ଥଡେକେ ଫିରି ତାର୍। ଏଟା କିନି ଆମର୍ ସେ ଅର୍ଚ୍ଚନାର ବାର୍ଥଡେ ଅଛେ କାଲି 12 ତାରିଖ, ବୋଲେ ତାର୍ ଦୁଇ ବହିନୀ ଡାକି ଆସିଥିଲି, ବାର୍ଥଡେ ଅଛେ ଯିବ ବୋଲିଥିଲି। ଆଉ ସେ ହଷ୍ଟେଲରେ ରହିସି, ଏଟା ତାର୍ ବାର୍ଥଡେ ଲାଗି ଆସିଛେ, ବୋଇଲେ ସୋନପୁର ମାର୍କେଟିଂ କରି ଆସିଥିଲେ କିନି ଡ୍ରେସ୍ ପତର, ବୋଇଲେ ହେଟା କାଣା କାଣା ଘିନଲା। ଆଉ ଇଆଡ଼େ ଆସିଥିଲି କହି କୁହା କରି ଗଲି। ଲିପଷ୍ଟିକ୍ଟେ ଆନିଥିଲା ଯେ, ଦେଖ ତ ଦିଦି କେନ୍ତା ଲାଗୁଛେ ବୋଇଲା, ମତେ ଦେଲା, ପୁରା କଫି କଲର୍ ବ୍ଲାକ୍ ଦିଶୁଛେ ପୁରା। ତ ମୁଇଁ ଏଟା ଲଗେଇଦେଲି, ଲିପଷ୍ଟିକ୍ ଟିକେ ଲଗାଲି, କଲା କଲା ଦିଶୁଛେ। ଏଟା କପଡ଼ା ଲତା ନାଇଁ ଆନିଥାଇନ ବେଲେ ଉପରେ ଶୁଖଉଛେ କିନି, ଏଟା ବେଲେ କପଡ଼ା ଆନଲି। ତାପରେ ଏଟା କୁଲର୍ଟା ଟିକେ ପୁଛି ପୁଛା ଦେସି ବୋଇଲି, ପୁରା ମଇଲା ଜମି ଗଲାନ। ମଝିରେ ମଝିରେ ସଫା କରବ ବେଲେ ଭଲ୍ ହେସି, ନାହେଲେ ଏନ୍ତା ଜିନିଷ୍ ମାନେ ପୁରା ମଇଲା ଜାମ୍ ହେଇକିରି ଲାଷ୍ଟେ କୁଲର୍ ବି ଖରାପ୍ ହେଇଯିବା। ବେଲେ ମୁଇଁ କାଣା କରସି ବୋଇଲି, ଏଟା ମଇଲା ହେଇଯାଇଥିଲା ବୋଲ ତ ପୁରା ଧୂଲି ମାନେ ଯେନ୍ ତାର୍ ଲାଇନ୍ ଲାଇନ୍ ନା ହେଇଛେ କାଁ, ଏଟା ମାନକୁ ପୁରା ଜମି ଯାଇଥିଲାନ, ପୁରା କଲା ଦିଶୁଥିଲାନ। ମତେ ଟିକେ ଏନ୍ତା ଜିନିଷ୍ ମାନେ ପୁରା ପୁରି ହେଲେ ଟିକେ ନାଇଁ ଭଲ୍ ଲାଗେ, ଟାଇମ୍ ପାଇଲେ ମୁଇଁ ସଫା ସୁତରା କରିଦେସି। ବୋଇଲେ ଦେଖ, ହେଲେ ଏଇଟା ପୁରା ଭିତରେ ନାଇଁ କେଁ, ହେଥିରେ ପୁରା କଲା କଲା ହେଇକିରି ପୁରା ମଇଲା ଜମି ଯାଇଥିଲାନ। ବେଲେ ହେଟା ମୁଇଁ ସଫା କରି ସାରିଲା ପରେ ତାର ସନ୍ଧ୍ୟାରେ ଏଇଟା ଆମର୍ ଇ ଫୁଲ୍ ଗଛ୍ ମାନେ କିନି, ଫୁଲ୍ ଗଛ୍ ବୋଲଛେଁ, ଶୋ ଗଛ୍ ମାନେ ଏଇଟା, ଦିନ ସାରା ତ ଖରା ଯେତେ ହଉଛେ, ଇହାଚିନି ପୁରା ବର୍ଷା ଯେନ୍ ଦିନା ଦଉଥିଲା, ଭଲ୍ ହଉଥିଲା ଗଛ୍ ମାନେ। ଯେନ୍ ଖରା ହେବାର୍ ଲାଗି ଶୁଖି ଯାଉଛେ, ବୋଇଲେ ଦିନ୍ ବେଲା ପାଣି ଦେଲେ ଟିକେ ଭଲ୍ ନାଇଁ ହୁଏ ବୋଲ ତ। ବୋଇଲେ ମୁଇଁ ସନ୍ଧ୍ୟା ବେଲେ ଇଟା ପାନି ଦେଇ ଦଉଛେଁ, 6:30 ବଜେ ଆଡ଼େ, 6 କି 6:30 ବାଜିଥିଲାନ। ଏଟା ସିଦ୍ଧିକେ ଡାକଲି, ଆ ପାନି ଦେମା ବୋଲିକି, ସେ କଧରେଇକିରି ଶୋଇଲା। ଆଉ ମୁଇଁ ଇଟା ଯାଇକି ଗ୍ଲାସ୍ ଗ୍ଲାସ୍ କରି ଦେଇ ଦଉଛେଁ। ସନ୍ଧ୍ୟା ଟାଇମ୍ରେ ପାନି ଦେଲେ ଗଛ ମାନେ କିଛି ନାଇଁ ହୁଏ, ଯଦି ଖରା ଥିବା କିନି ପତର୍ ମାନେ ପୁରା ଝୁମରେଇ ଯାଏସି, ଭଲ୍ ନାଇଁ ହୁଏ ଟିକେ। ଆଉ କେତେ ଦିନ ପରେ ଇଟା ଗୁଟେ କିନି ବଢ଼ଲ୍ ଗଛଟେ ଥିଲା ଯେ, କାଲି ଯେନ୍ ସଫା ନାଇଁ କରି ଗଲୁ କାଁ, ଇଟା ସବୁ ଦେଇଛନ୍ କାଟି। କେତେ ସୁନ୍ଦର ପୁରା ବଢ଼ଲ୍ ଫଲ୍ ବାରି ଖାଏମୁ ରେ ବୋଲଛୁଁ। ହେଲେ ପୁରା କାଟିଦେଲି, ମୁଇଁ ଦେଖଲି ପାନି ଦେଲା ବେଲେ, ବୁଆ କାଟିଦେଲି ବୋଲି ଯେ ଆଜ୍ଞା ହେଟା ଯାଇକିରି ନାଇଁ କାଁ ଟିକେ କଟିଂ କରିଦେଇଛନ୍। ଆଉ ତାର୍ ଟିକେ ଗୁଲେଇ ବାରି କରିଦେଇଛନ୍, ପାଣି ରହିଲେ ଭାଲ୍ ହେବା କାଁ ଦେଖମା। ଯଦି ପତର୍ ମାନେ ପାଉଁଲିଲା ବେଲେ ମୁଇଁ ଦେଖାମି। ଆଜିକାଲି ତ ବଢ଼ଲ୍ ଗଛ୍ ଯେନ୍ ମିଲବାନି କି ଗାଁ ମାନକୁ ବି ଆଉ କେତେ ସମକର୍ ବାରିରେ ଥିଲା, ଆଜିକାଲି କାହାରିର୍ ଘରେ ନାଇଁନ। ଆମେ ଯେତେବେଲେ ମାନେ ସାନ୍ ସାନ୍ ଥିଲୁ କିନି, ଆମର ଖଲା ଥିଲା, ବୋଇଲେ ମୋର୍ ମା ଘରେ ଯେନ୍ଟା, ବୋଇଲେ କେତେ ତାମାନେ ବଢ଼ଲ୍ ଗଛରେ ଖାଲି ବାଡ଼ା ମାନେ ଥିଲା। ଆଜିକାଲି ତ ଆର୍ କିଛି ମିଲବାର୍ ନାଇଁ କି ହେନ୍ତା ଜିନିଷ୍ ମାନେ। ବୋଇଲେ ହେଇଥିଲା କେତେ ବଢ଼ିଆ ସେ, ଦେଲେ କାଟି। ଆଉ ଏଟା ଦେଖୁନ୍, ସନ୍ଧ୍ୟା ଟାଇମ୍ରେ ତାହେରୁ ଏଟା ପିଆଜ୍ କାଟିକିରି ମୋର୍ ଆଖିରୁ ପୁରା ଲହ ବାହାରି ଗଲାନ, କାନ୍ଦୁଛେ ବଲବା ଯେ ଦେଖବା। ଏଟା ମୁଢ଼ି ଟିକେ ଭାଜସି ବୋଲି, ଆଜ୍ଞା ବି କାଁ ହେଇଥିଲେ ଆଇଲେ ବୋଇଲେ ମୁଢ଼ି ଭାଜ ଖାଏମା ବୋଇଲେ, ବୋଇଲେ ଏଟା ମୁଢ଼ି ଭାଜୁଛେଁ, ପିଆଜ୍ ଟିକେ ଦେମି ବୋଇଲି। ସେ ଲେସୁନ୍ରଟା ଖାଲି ପସନ୍ଦ କରସନ୍ ବୋଲୁନ୍ ତ, ବାକି ମତେ ଟିକେ ପିଆଜ୍ ଦେଲେ ବି ଭଲ୍ ଲାଗ୍ସି। ଗରମ ଗରମ ମୁଢ଼ି ଆଜି ଖାନା ହେବା। ଚାଲ, ଖାଏମା ଚାଲ। ସିଦ୍ଧି, ମୁଢ଼ି ଖାଏମା ଚାଲ।